ଆଜ୍ଞା, ଆଶୁ କବି ଗରିବ ମଲ୍ଲିକଙ୍କ ଘର କେନ୍ଟା? ଇଟା ଯେ ଆମର ଇଟା ଯେ। ହାଁ? ଆପଣ କାହିଁ ଯାଇଥିଲେ ଇଟା? ମୁଇଁ ଗୁଟେ ୟୁଟ୍ୟୁବରଟେ ତ ଆଜ୍ଞା। ବୋଲେ ଆଜ୍ଞାଙ୍କର ଗୁଟେ ଭିଡିଓଟେ ଛାଡ଼। କବି ଗରିବ ମଲ୍ଲିକର ଘର ତ? ଆସୁନ୍, ଆସୁନ୍, ହଉ, ଆସୁନ୍ ଆଜ୍ଞା, କ୍ୟାମେରା ଭାଇକେ କହେମି ଟିକେ ଦେଖାବେ। କ୍ୟାମେରା ଭାଇକେ ଟିକେ କହେମି ଦେଖାବେ ଟିକେ। ଇଟା ଆମେ ଆସିଛୁଁ। ଇଟା, ଇଟା ଆଜ୍ଞା। ଆଜ୍ଞା? ଇଟା, ଇଟା। ଆଶୁ କବି ବସିଛନ୍ ଆପଣଙ୍କ ସାମ୍ନାରେ। ବୋଲେ ଆଜ୍ଞା? ଆଜ୍ଞା? ହଁ, ଆଜ୍ଞା। ହଁ, କ୍ୟାମେରା ଭାଇ ଟିକେ ଦେଖାବେ। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆପଣ ଆଶୁ କବି ଗରିବ ମଲ୍ଲିକ ତ ଆଜ୍ଞା? ହଁ, ହଁ। ଆଜ୍ଞା ସାର୍, ଆପଣଙ୍କର ଟିକେ ଆମେ ଆସିଛୁଁ। ଆଉ ଟିକେ ଦୁଃଖ ସୁଖ ହେମା ଟିକେ ଆଉ। ବହୁତ ବଢ଼ିଆ, ସୁନ୍ଦର କଥା। ଆଜ୍ଞା। ହଁ, ବହୁତ ଖୁସି ଲାଗଲା ଆପଣ ଆଇଥିଲେ। ନମସ୍କାର ଶ୍ରୋତା ବନ୍ଧୁ, ଆଉ ଆମେ ଆଜି ସୁନାମଧନ୍ୟ ଜଣାଶୁନା କବି ଏବଂ କଳାକାର ତାଙ୍କର ପାଖକେ ଆମେ ଆସିଛୁ। ଆଉ ଆସୁନ୍, ସେ ଆଜ୍ଞାଙ୍କ ସାଙ୍ଗେ କିଛି ଆମେ ଦୁଇ ପଦ କଥା। ସାର୍, ନମସ୍କାର। ନମସ୍କାର। କେନ୍ତା ଅଛନ୍ ଆଜ୍ଞା? ମୁଁ ଭଲ୍ ଅଛେ। ଆଜ୍ଞା। ଆଉ ଆପଣଙ୍କର ପରିବାର? ପରିବାର ବି ଠିକ୍ ବଢ଼ିଆ ଅଛନ୍। ଆଜ୍ଞା। ତ ଏଛେନ୍ କେନ୍ତା ଅଛନ୍ ସାର୍ ଆପଣ? ଏଛେନ୍ ବହୁତ ଖୁସିରେ ଅଛେ ମୁଇଁ, କିଛି ଅସୁବିଧା ନାଇଁ। ବୋଇଲେ ଏଛେନ୍ କାଣା କାଣା କରୁଛନ୍ ଆରୁ? ଏଛେନ୍ ମୁଇଁ ତ ବର୍ତ୍ତମାନ ଜବ୍ ବୋଇଲେ ମୋର ହଉଛେ କମସରା ଫାଣ୍ଡିରେ ମୁଇଁ ଗ୍ରାମରକ୍ଷୀ କାମ କରୁଛେ। ମାନେ ଫାଣ୍ଡିରେ ବି ଆପଣ ଗୁଟେ ଜବ୍ଟେ କରୁଛନ୍? ହଁ। ବହୁତ ଖୁସି କଥା। ବାହାରେ ଏମିତି ପ୍ରାଇଭେଟ କାମ ଇଆଡ଼େ ସିଆଡ଼େ କରିକରି, ହଁ, ମୋ ପରିବାରକୁ ପୋଷଣ ବି କରୁଛେ ଆଉ। ଆଜ୍ଞା, ଆଜ୍ଞା। ତାର ବାହାରେ ଆର୍ କାଣା କରୁଛନ୍ ସାର୍? ତାର ବାହାରେ ହେନ୍ତା ବେଶୀ କିଛି ତ ନାଇଁ। ହେନ୍ତା ଆମର ଗୀତ ଫିତ କବି କଣ? ଆମର ଲିଜର ଟାଇମରେ ମୁଇଁ ଲେଖା ଲେଖିରେ ମୁଇଁ ବହୁତ ମାନେ ମନ ଦେଇକି ଦିଆହେଇଛି। ଆଜ୍ଞା, ଆଜ୍ଞା। ତ ଯାହା ବି ହଉ ଶ୍ରୋତା ବନ୍ଧୁ, ଆଜି ଗୁଟେ ଆଶୁ କବି ଗରିବ ମଲ୍ଲିକଙ୍କୁ ଆମେ ପାଇକରି ଆମେ ବହୁତ ଖୁସି ଅନୁଭବ କରୁଛୁ। ଆଉ ଆପଣମାନେ ହେନ୍ତା ନାଇଁ ଭାବବେ ଯେ ଶେଷଦେବ ମହାନନ୍ଦ ଆପଣ ଟିକେ ତ ଚେକରେ ଜାଣିଛନ୍, ହେଲେ କାଁ ହେଲା ଜାଣିଛନ୍? ଆପଣମାନଙ୍କର ପ୍ୟାର, ଆପଣମାନଙ୍କର ସ୍ନେହ ମମତା। ଆପଣମାନେ ବି ଯଦି କଳା ଟିକେ ବି ଯଦି ଜାଣିଛନ୍ କି ନାଇଁ ଆଜ୍ଞା, ମୁଇଁ କହେସିଁ ବି ଯେ ଆପଣ ମତେ ଯୋଗାଯୋଗ କରବେ କିମ୍ବା ମୋର୍ ଫୋନ୍ ନମ୍ବର ଦିଆ ହେଇଛେ ସ୍କ୍ରିନରେ, ଆପଣ ମତେ ମୋର୍ ଘରକେ ବି ଆପଣମାନେ ଆସିପାରବେ। ତ ସେଥିର୍ଲାଗି ଶ୍ରୋତା ବନ୍ଧୁ, ତ ଆଜି ଆମେ ସାର୍, ଘରେ କିଏ କିଏ ଅଛନ୍? ଘରେ ଅଛନ୍, ମୋ ସ୍ତ୍ରୀ ଅଛନ୍, ପୁଅ ଅଛେ ଆଉ ଝିଅ ଅଛେ। ଆଜ୍ଞା। ଆପଣଙ୍କର ସ୍ତ୍ରୀ କାଣା, କେନ୍ତା ସହଯୋଗ କରସନ୍ ଆପଣଙ୍କୁ ଏଇ କବି ମ୍ୟାଟରରେ ନେଇକରି? ଆରେ, ସେ ବହୁତ ବହୁତ ମତେ ଉତ୍ସାହିତ କରସନ୍, ମନା ନାଇଁ କରନ୍। ତାଙ୍କର ବି ସପୋର୍ଟିଂ ଅଛି। ଯେନ୍ ମାନେ କଲ୍ ଆସବା, ଆଜ୍ଞା, ବାହାରରୁ ମତେ ମାନେ ସେମାନେ ଯିବାର ଲାଗି ମନା କେବେ ନାଇଁ କରନ୍। ଆଜ୍ଞା। ତ ତାହାର ଚାଷବାସ କରସନ୍ କେନ୍ ସାର୍? ତ ଚାଷବାସ ଦିନ ଆସଲା, ଆମେ ଚାଷବାସ କରସନ୍ କେନ୍? ହଁ, ହଁ, ଆମେ ତ ଚାଷୀ ଛୁଆ ହେ। ଆମେ ତ କୋଶଲ ମାଟିର ଛୁଆ। କୋଶଲ ମାଟି ଛୁଆ, ଚାଷ ନାଇଁ କଲେ କାଣା ହବ? ଆମେ ତ ଗରିବ ଲୋକ ବି। ବେଶ, ବେଶ, ବେଶ। ଆମେ ତ ଚାଷ ନୁ ଟିକେ ଆମର ଆଶା। ବେଶ, ବେଶ, ବେଶ। ତ ଯାହା ବି ହଉ ଯେ ଆଜ୍ଞା, ଆମର ଦର୍ଶକ କିଛି ଟିକେ ବୋରିଂ ହେଇଯିବେ ନ, ଟିକେ କିଛି ଆପଣଙ୍କ ଲେଖାର କିଛି ଦୁଇ ପଦ ଟିକେ ଶୁଣେବା। ହଁ, ଲେଖାରୁ ମୁଇଁ ତ ଗୋଟେ କହେମି, ଯଦି କବି, ଆଜ୍ଞା, ଉପାଧିରେ ମୁଇଁ ଭୂଷିତ ହେଇଛେ ଏବେ, ଆଜ୍ଞା, ମାନେ ଆଶୁ କବିର ସମ୍ମାନ ଆପଣ ତ ବହୁତ ସମ୍ମାନ ବି, ସାହିତ୍ୟିକ ପତ୍ର ବି ପାଇଥିବେ। ହଁ, ମୁଇଁ ପହଲା ମୋ ଲେଖା ଜାରି ରହୁଛି ବୋଲି ମତେ ସମ୍ମାନ କରୁଛନ୍। ଆଜ୍ଞା ସାର୍। ଯଦି ମୁଇଁ ଯଦି ନାଇଁ ଲେଖିଥିତି, ହଁ, ମତେ ଗରିବ କିଏ ତାମାନେ ଜାନିଥିତି। ଆଜ୍ଞା। ତ ସାର୍, କିଛି ସେ ଲେଖାର ପଦେ କିଛି ଶୁଣେବା? ହଁ, ଲେଖାର ମୁଁ ଗୋଟେ ଜୀବନ ଉପରେ ଟିକେ ଅଛି ମୋର୍। ହଁ। ଜୀବନ ଉପରେ ଆମ ଟିକେ ଲେଖିଛେ, ହଁ, ଆଉ ମୁଁ କହୁଛେ। ଗୋଟେ ନୂଆ ସ୍କିମ୍ଟେ ବନେଇଛନ୍। ହଁ, ନୂଆ ସ୍କିମ୍ଟେ। ଆଜ୍ଞା, ଠିକ୍ ଅଛି, ଆମର ଶ୍ରୋତା ବନ୍ଧୁ। ଯେନ୍ତା କି ମାତୃଭୂମି ମାତୃଭାଷାରେ ମମତା, ଯାହା ହୃଦେ ଜନମି ନାହିଁ, ନାହିଁ। ତାକୁ ଯେବେ ଜ୍ଞାନୀ ଗଣରେ ଗଣିବା, ଅଜ୍ଞାନୀ ରହିବେ କାହିଁ? ଆଜ୍ଞା। ଏଟା ଗଙ୍ଗାଧର ମେହେର ଲେଖିଛନ୍। ଆଜ୍ଞା। ମୁଇଁ ତ ଛୋଟବେଲେ ଗଙ୍ଗାଧର ମେହେର ବୋଲେ ମାତୃଭୂମି ମାତୃଭାଷାକେ କେଭେ ନାଇଁ ଭୁଲ। କାଇଁ ଭୁଲମା? ହଁ? ହଁ। ଅଧା ଲୋକ ଅପୋଜ କରସନ୍ ଯେ ଆଜ୍ଞା। ନାଇଁ, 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 ନିଜର ମାତୃଭୂମି, ନିଜର ଭାଷା ଯଦି ମା ମାଟି ଭାଷା ଯିଏ ନାଇଁ କହେବା, ଆଜ୍ଞା, ସେ ତାର ପଶୁ ସାଙ୍ଗେ ସମାନ। ଆଜ୍ଞା ସାର୍, ଯାହା ବି ହଉ, ଛାଡ଼ୁନ୍ ସେ କଥାକେ। ତ ସାର୍, ଆମର କିଛି ପଦେ ଆମେ ଶୁଣେଇ ପାରମା? ହଁ, ମୁଇଁ ଶୁଣେଇ ପାରମି। ଶୁଣ ଶ୍ରୋତା ବନ୍ଧୁ, ଆଜି ଆଶୁ କବି ଗରିବ ମଲ୍ଲିକ କିଛି ଆପଣଙ୍କୁ କବି ହିସାବରେ କିମ୍ବା ଗୀତ ମାଧ୍ୟମରେ କିଛିଟା ଟିକେ ବୁଝେଇଦେବେ। ହଁ ସାର୍। ରସରକେଲି ବୋ, 5 ଲାଖ ବର୍ଷର ଆଗରୁ ମନୁଷର ଜନମରେ, ମନୁଷର ଜନମ। ଆର୍ ମନୁଷର ଜନମରେ, ମନୁଷର ଜନମ। ମାକଢ଼େଇ ଝାରେ ବୁଲି ଯାଉଥିଲା ଦିନୁ, ମାକଢ଼େଇ ଝାରେ ବୁଲି ଯାଉଥିଲା ଦିନୁ। ଫଲ ମୂଲ କଜା ଶିକାରରେ ପୋଷୁଥିଲା ପେଟ, ଆର୍ ଗଛର ଛାଲି ପିନ୍ଧୁଥିଲା ଭାଇରେ ନାହିଁ। ଆମର ସୁଖ ମୋର୍ ଭାଇମାନେ ବୋ, ଆମେ ତ ପାଉଥିମା ଦୁଃଖ ମୋର୍ ଭାଇମାନେ ବୋ। ରସରକେଲି ବୋ, ଦେଖବାର୍ ଲାଗି ଗଣି ଠାରୁ ମୂଳ ଥିଲା ଗଖାରେ, ମୂଳ ଥିଲା ଗଖା। ଆର୍ କୁନ୍ଦା ବେଡ଼ା ହେଇଥି ନେଇ ଜାନେ କଥା। କଲା କଲା ଆକ୍ରି ଥିଲା ମୋର୍ କଲା କଲା ବାଲ। ଫାସୁଲେଡ଼େ ଦାନ୍ତ ଥିଲା ଦିଶେ କଲା ତାଲୁ। ଆର୍ ବଝା ବାଗିର୍ ବୁଲୁଥିନି ଭାଇ ରେ, ମୁଇଁ ଛାଅରି ଫାଲ ସେ ଫାଲ ମୋର୍ ଭାଇମାନେ ବୋ। ମୁଇଁ ତ ହଉଥିନି କଲବଲ ମୋର୍ ରଜାମାନେ ବୋ। ଆର ସର୍ଗେଲି ବୋ, ସର୍ଗେଲି ବୋ, ସୁସ୍ ଲାଗଲେ ପିଉଥାଏଁ ଝରନାର ଜଲ ରେ, ଝରନାର ଜଲ। ସୁସ୍ ଲାଗଲେ ପିଉଥାଏଁ ଝରନାର ଜଲ। ଆର୍ ମୋର ମୋର ହେତ୍କି ବେଲକେ ହସେ ଖଲ ଖଲ। ସେତ୍କି ବେଲକେ ମନେ ମନେ ହସେ ଖଲ ଖଲ। ଆର୍ କଣ୍ଟା ଝଟା ମୁସି କରି ଯାଉଥାଏଁ ଚାଲି। ଡଙ୍ଗର ପର୍ବତେ ମୁଇଁ ଯାଉଥିଲେ ଭାଇ ରେ। ମୋର୍ ରକତ୍ ପଡ଼େ ଝରି ମୋର୍ ଭାଇମାନେ ବୋ। ମୁଇଁ ତ ହଉଥାଏଁ ସରି ମୋର୍ ଭାଇମାନେ ବୋ। ଆର ସର୍ଗେଲି ବୋ, କାଇଁ ପାଇବି ସାବୁନ ତେଲ, ଦିହି ମୋର୍ ଯାଏ ଗନ୍ଧି ରେ, ଦିହି ମୋର୍ ଯାଏ ଗନ୍ଧି। ପଶୁ ଦାହୁରୁ ହେଲେ ଜୀବନ ଯାଏ କାନ୍ଦି। କନ୍ଥା ପଟା ସାଇକେଲ କାଇଁ ପାଇମି ଭାଇ ରେ, ମୋର୍ ତ ବକତ ହଏ ବାନ୍ଧି ମୋର୍ ଭାଇମାନେ ବୋ। ମୁଇଁ ତ ଘାଏ ଘାଏ ଦିଏ କାନ୍ଦି ମୋର୍ ରଜାମାନେ ବୋ। ରସର୍କେଲି ବୋ, ବାଘ ଭାଲୁ ସାପ କଣ୍ଟିଆ ଆସନ୍ ମନକେ କୁଦି ରେ, ଆସନ୍ ମନକେ କୁଦି। ଆର୍ ଦେଖି ତାକର୍ ଚଲନ୍ ବାଲନ୍ ଯାଏ ବୁଦ୍ଧି ହଜି। ଦେଖି ତାକର୍ ଚଲନ୍ ବାଲନ୍ ଯାଏ ବୁଦ୍ଧି ହଜି। ଡଢ଼ ମାଡ଼େ ଗଛ ପତ୍ରେ କେତେବେଲେ କରବ ବନେଇ। ଆର୍ ଡଢ଼ ମାଡ଼େ ଗଛ ଉପରେ କେତେବେଲେ ପଥର କରବ ନେଇ। ଉର୍ଗା ହେଲେ ଶୁଇ ପଡ଼େ ଗଛର ଛାଇ ନେଇ। ଆର୍ ଜର୍ ମୁଡ୍ ଦୁଖାଲେ ଭାଇ ରେ, ମୁଇଁ ତ ଉଷ କଷା ନେଇ ଜାନେ ମୋର୍ ରଜାମାନେ ବୋ। ମୁଇଁ ତ ବସି ଘାଏ ଘାଏ କାନ୍ଦେ ମୋର୍ ଭାଇମାନେ ବୋ। ଆର ସର୍କେଲି ବୋ, ଉପର ବାଲା କଲା ଦୟା ଦେଲା ବୁଦ୍ଧି କହି ରେ, ଦେଲା ବୁଦ୍ଧି କହି। ଠରା ଡରା ଦେନି ଛାଡ଼ି ପାରନି କଥା କହି। ଆର୍ ରକମ ରକମ ଜିନିଷ ବନାନି ଯେତେ ହେଲା ରେ ଅଭାବ। ଧୀରେ ଧୀରେ ସବୁ ହେଲା ଭାଇ ରେ। ଇସେନ ଠୁକୁଛେ ବାସି ପଖାଲ ମୋର୍ ଭାଇମାନେ ବୋ। ମୁଇଁ ନାଇଁ ହେବାର୍ କଲବଲ ମୋର୍ ଭାଇମାନେ ବୋ। ମୁଇଁ ତ ଚଢ଼ୁଛେଁ ହେଲିକପ୍ଟର ମୋର୍ ଭାଇମାନେ ବୋ। ମୁଇଁ ତ ଚଢ଼ୁଛେଁ ହେଲିକପ୍ଟର ମୋର୍ ରଜାମାନେ ବୋ। ଦେଖଲ, କେନ୍ତା ଗୁଟେ ନୀତି ଶିକ୍ଷା ଅଛେ। ତ ଏନ୍ତା କବିମାନେ ବି ଆମର୍ ଅଞ୍ଚଳରେ, ତାମାନେ ଆମେ କଲା ଜାନିଛୁଁ ବି ଆର୍ ଲୁଚିକି ରହିଯାଉଛୁଁ। ଶ୍ରୋତା ବନ୍ଧୁ, ଆପଣମାନେ ଟିକେ ବି ବିବେକ କରୁନ୍, ମୋର୍ ଦର୍ଶକ ବନ୍ଧୁ, ମୋର୍ ସବସ୍କ୍ରାଇବର ଭାଇମାନେ। ତ ଦେଖୁନ୍, କେନ୍ତା ସୁନ୍ଦର, ତାର୍ ସାଙ୍ଗେ ସାଙ୍ଗେ ଗୁଟେ ନୀତି ଶିକ୍ଷା ବି ଅଛେ ଯେ ସେ ପୂର୍ବ କାଲରେ ଆମର୍ ଲୋକମାନେ ହେନ୍ତା କାମ କରୁଥିଲା। ଏଛେନ୍ ଆମେ ଆଜି ଦୁଇ ମୁଠା ପାଇଲା, ବାଇକ୍ ବସିକରି ଉପରେ ବି ଉଡୁନା। ତ ଶ୍ରୋତା ବନ୍ଧୁ, ଆସୁନ୍, ଆଉ ଆଶୁ କବି ଗରିବ ମଲ୍ଲିକ କେନ୍ କେନ୍ ସାର୍ଟିଫିକେଟ୍ ବି ପାଇଛନ୍, ସେ ସାର୍ଟିଫିକେଟ୍ ବି ତାଙ୍କର ଦେଖିନେମା ଟିକେ। ମୁଇଁ କ୍ୟାମେରା ଭାଇମାନଙ୍କୁ ମୁଇଁ ରିକ୍ୱେଷ୍ଟ କରମି, ଆଶୁ କବି ଆଜ୍ଞା ଟିକେ ଉଠବେ ସାର୍ ଟିକେ, ଆପଣଙ୍କର ସେ ସାର୍ଟିଫିକେଟ୍ ପତ୍ର ଟିକେ ଦେଖାମା ଟିକେ। ହଏ। ଆସ, ମୋ କ୍ୟାମେରା ଭାଇକେ ଟିକେ ରିକ୍ୱେଷ୍ଟ କରମି, ଏଟା ତାଙ୍କର ସାର୍ଟିଫିକେଟ୍ ପତ୍ର। ଏଟା ବହୁତ ଜାଗାରେ ଆପଣ ପାଇଛନ୍, ନାଇଁ କି ଆଜ୍ଞା? ହଁ ଆଜ୍ଞା। ଏଟା ତ ଆମର କବି ହଳଧର ନାଗ। କବି ଲୋକରତ୍ନ କବି ହଳଧର ନାଗ। ଆଜ୍ଞା ସାର୍। ମୁଇଁ ବହୁତ ପିଲା ବେଳରେ ତାଙ୍କର ସାଙ୍ଗରେ ମୁଇଁ ସାକ୍ଷାତ ହେଇଛେ। ଆଜ୍ଞା। ଆଉ ତାଙ୍କର ସାଙ୍ଗରେ ବହୁତ ବଢ଼ିଆ, ସେ ବଢ଼ିଆ ଲୋକ, ବହୁତ ବହୁତ ତାଙ୍କର ଚରିତ୍ର ଭଲ। ହଁ, ଓ ସେଟା କେନେ ପାଇଥିଲେ? ଆଉ ଏଟା ଆମର ସରକାରୀ ପ୍ରାଥମିକ ବିଦ୍ୟାଳୟ ଦୁବଲା। ଆଜ୍ଞା। ମତେ ସେ ଜାନଲା। ଆଜ୍ଞା। ଆଉ ଡାକି କରି ମତେ ସମ୍ମାନିତ କଲା। ଆଉ ଏଟା? ଆଉ ଏଟା ହଉଛି ହାସ୍ୟ ବ୍ୟଙ୍ଗ କବିତା ଆସର ଥିଲା, ଯେନ୍ଟା ଖୋଲାଗଡ଼। ଆଜ୍ଞା। ମୋର୍ ଗାଁରୁ 140 କିଲୋମିଟର ମୁଇଁ କବିତା କହିଛେ। ଆମର ଏଇ ଗାଁରୁ 140 କିଲୋମିଟର। 140। ଖୋଲାଗଡ଼। ହଁ। ଇନ ସେଟା ପାଇଥିଲେ? ହଁ, ମତେ ସେଟା କାରରେ ନେଇ ଯାଇଥିଲେ, କାରରେ ପିଲାମାନେ ନେଇଗଲେ, ସେନେ ମୁଁ କହିଲି, ସେନେ ବି ଉପଢୌକନ ବହୁତ। କ୍ୟାମେରା ବାଲାକୁ କହେମି ଟିକେ, ଆମର ଟିକେ ଦେଖାବେ ଟିକେ। ଆଉ ଏଇଟା କେନେ ପାଇଥିଲେ ସାର୍? ଏଇଟା ହଉଛି ଶ୍ରୀପତି ସାହିତ୍ୟ ସଂସଦ। ଆଜ୍ଞା। ଇଏ ମତେ ଆଶୁ କବିରେ ସମ୍ମାନିତ କଲା। ହଁ। ଦେଖଲା ଯେ ଟୁଣୁ ଭର୍ଗୁ ଭର୍ଗୁ କବିତା ମାନେ ବାହାରି ପଡୁଛି। ଆଜ୍ଞା। ସେ ଜାଗାରେ ଯେନ୍ ମଚାନରେ ମତେ ଡାକୁଛନ୍, ଆଜ୍ଞା। ସେ ମଚାନରେ ମୁଇଁ ସେଇ ଟପିକ ଉପରେ ନେଇକରି କହିପାରୁଛି। ଆଜ୍ଞା। ସେମାନେ ଦେଖିକି ଖୁସିରେ ମତେ ଏଇଟା ଆଶୁ କବି ସମ୍ମାନରେ ସମ୍ମାନିତ କଲେ। ଆଉ ଏଇଟା? ଏଇଟା ହଉଛି ଆମର କଂସ ଦରବାର ଥିଲା। ଆଜ୍ଞା, କ୍ୟାମେରା ବାଲା ଟିକେ କହେମି ଟିକେ ଦେଖାବେ ଟିକେ। ହଁ, ହଁ। ପୁରା ଟିକେ ଆପଣ ପାଖକେ ଆସିକି ଟିକେ ଦେଖାବେ କ୍ୟାମେରା ଆଜ୍ଞା। ହଁ। ଏଇଟା ହେଲା କଂସ ଦରବାର ଥିଲା ଆମର ତରଭାରେ। ଆମର ତରଭା ବ୍ଲକ ନା? ହଁ, ହଁ। ହଁ। ସେନେ ସୁଶୀଲ କୁମାର ମେହେର, ଆଜ୍ଞା। ମତେ ମୋର କବିତା, ହଁ, କବିତା ଶୁଣିକରି, ତାଙ୍କ କଳା ଶୁଣିକରି, ଇଏ ବହୁତ ଖୁସି ହେଇକରି ମତେ ତାମାନେ ଏଇଟା ସମ୍ମାନିତ କରିଛନ୍। ଆଉ ଏଇଟା କେନେ ପାଇଥିଲେ ସାର୍? ଏଇଟା ହଉଛି କଲେକ୍ଟର ଜିଲ୍ଲା, ମାନେ ଜଳ ପରିମଳ ବିଭାଗ। ଆଜ୍ଞା। ଏ କଲେକ୍ଟର ମତେ ଏଇଟା ଦେଲେ, ମୁଇଁ ଲେଖିଥିଲି ସ୍ୱଚ୍ଛ ଭାରତ ଉପରେ ଗୀତ ମାନେ, ଆଜ୍ଞା। ସେନେ ମତେ ପ୍ରାଇଜ୍ ଦେଇଛନ୍। ଆଜ୍ଞା ସାର୍। ଆଉ ଏଇଟା? ଏଇଟା ସ୍ୱଚ୍ଛ ଭାରତ ମିଶନ କମିଶନର ଏଇଟା, ତାଙ୍କର ସାର୍ଟିଫିକେଟ୍ ଏଇଟା। ଏଟା ସବୁ ଦେଖୁନ୍, ଶ୍ରୋତା ଏଇଟା ଅଲ୍ ଇଣ୍ଡିଆ ରେଡିଓ ଷ୍ଟେସନ, ସମ୍ବଲପୁର ଷ୍ଟେସନ, ବଲାଙ୍ଗୀର ଷ୍ଟେସନରୁ ସବୁ ବି। ତାପରେ କୋଶଳ ସାମ୍ବାଦିକ ସଂଘ ସୋନପୁର, ତାପରେ ଆମର ଶାରଳା ଶକ୍ତିପୀଠ ଢୋଲମହୁଲ, ବହୁତ ଜାଗାରୁ ଆଉ ଘରେ। ମାନେ ଏଇଟା ଆପଣଙ୍କର ପିଲା ବେଲର ଫଟୋ? ହଁ, ଏଇଟା ମୋର ପିଲା ବେଲର ଫଟୋ। ଆପଣଙ୍କ ମ୍ୟାଡ଼ାମ। ହଁ, ହଁ। ଶ୍ରୋତା ବନ୍ଧୁ, ଦେଖୁନ୍, ଆଶୁ କବି ଗରିବ ମଲ୍ଲିକ କେତେ କେତେ ସାର୍ଟିଫିକେଟ ପାଇଛନ୍। ଆଉ ତ ସେଥିଲାଗି ଶ୍ରୋତା ବନ୍ଧୁ, ଆପଣମାନେ ବି ଯଦି କଳା ଜାନିଛନ୍ ଆରୁ କଳାକେ ଯଦି ଆମେ ଲୋକଲୋଚନକେ ଆନମା, ଆପଣମାନେ ଯୋଗାଯୋଗ କରବେ। ଶ୍ରୋତା ବନ୍ଧୁ, ଆମେ ଏତ୍କି କହିକି ରହୁଛୁ। ନମସ୍କାର।